ଗାଇସ୍, ଦେଖିପାରୁଥିବ, ପୁରା ବହୁତ ବଢ଼ିଆ ସେ ବନିଛେ ଆମର ସମଲେଇ ପ୍ରକଳ୍ପ। ଆଉ ଯିଏ ବି ବୁଲି ଆସବ, ପୁରା ଖୁସ୍ ହେଇଯିବ। Most welcome to my new vlog. I hope ସଭେ ଭଲ୍ ଥିବ, ସୁସ୍ଥ ଥିବ, ମସ୍ତ ଥିବ। ମୁଇଁ ତ ପୁରା ସୁପର ବିନ୍ଦାସ ଅଛେ। ତ ଫାଇନାଲି ମୁଇଁ ଏଇଟା ସମ୍ବଲପୁରେ, ମାନେ ଗାଁରୁ ପଲେଇ ଆସ୍ଲିନ। ଆଉ ତ ସମ୍ବଲପୁରେ ଅଛେ। ତ ଆଜି ଗୁଟେ ବ୍ଲଗିଂ କରି ଯିବାର ଅଛେ। ଆମର୍ ସମ୍ବଲପୁରର ସମଲେଇ ପ୍ରକଳ୍ପର ତାମାନେ ଉଦ୍ଘାଟନ ଅଛେ। ତ ନବୀନ ପଟ୍ଟନାୟକ ସାର୍ ଆସୁଛନ୍। ତ ପଲେଇ ତ ଯିବେନ, ଟାଇମ୍ ହେଇଗଲାନ, ଫିର୍ ବି ଚାଲ ଯିମା, ବୁଲି ବୁଲା କରି ଆସ୍ମା ଆଉ ଦେଖି ଦୁଖା କରି ଆସ୍ମା, ତମକୁ ମାନକୁ ବି ଦେଖାମା। ତ ବିନା ବକ ବକ କଲି, ଚାଲ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଆଉ ଯେ ବି ଭିଡ଼ିଓରେ ନୂଆ ଅଛ, ପ୍ଲିଜ୍ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍, ଭିଡ଼ିଓକେ ଗୁଟେ ଲାଇକ୍ କରିଦିଅ। ତ ଚାଲ ଯିମା। ଗାଇସ୍, ଦେଖିପାରୁଥିବ, ଏଇଟା ଆମେ ସମଲେଇ ପ୍ରୋଜେକ୍ଟର ଉଦ୍ଘାଟନ ଦେଖବାର୍ ଲାଗି ତାମାନେ ଏଇଟା ବାହାରି ଗଲୁନ। ଆଉ କେନ୍ତା ରାସ୍ତା, କେନ୍ତା ନିଟ୍ ଆଣ୍ଡ କ୍ଲିନ୍ ଅଛେ ପୁରା ଦେଖ, ଆଉ ମସ୍ତ ଲାଗୁଛେ। ଆସ୍ବା ଟିକେ ଲେଟ୍ ହେଇଗଲା, ଦା ଘର୍ ଲାଗି ଲେଟ୍ ହେଇଗଲା। ଆଉ ଫିର୍ ବି ଚାଲ ଦେଖମା, ନବୀନ ପଟ୍ଟନାୟକ ତ ଆସ୍ବାର ଥିଲା, ତ ଆସିଛନ୍ କାଁ ଦେଖମା। ମତେ ଯାହା ଲାଗୁଛେ ତ ପଲାବେ ନ, ତ ପଲାଲେ ବି କିଛି କଥା ନାଇଁ, ଚାଲ ବୁଲିକରି ହେଲା ଆସ୍ମା, ଆଉ ତମେ ମାନେ ବି ଦେଖବ ସବୁ। ତ ଚାଲ ଭିଡ଼ିଓରେ ବନି ରହ ଲାଷ୍ଟ ତକ୍। ଆଉ ଯିଏ ବି ଭିଡ଼ିଓରେ ନୂଆ ଅଛ, ପ୍ଲିଜ୍ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍, ଭିଡ଼ିଓକେ ଗୁଟେ ଲାଇକ୍ ଆଉ ସେୟାର। ଦେଖିପାରୁଥିବ, ଫାଇନାଲି ଆମେ ଏଇଟା ପହଞ୍ଚି ଗଲୁ, ଯେନ୍ଟା କି ଆମର ସମଲେଇ ପ୍ରକଳ୍ପ ବନିଛେ। ଆଉ ଇନ୍ତା ହିଁ ବନିଛେ, ଦେଖିପାରୁଥିବ, ମୋର୍ ବ୍ୟାକ୍ ସାଇଡ଼୍ରେ ଯେନ୍ ଅଛେ, ଇନ୍ତା ହିଁ ଭିତର ଅଛେ। ତ ଏଇଟା ଏଣ୍ଟ୍ରିଟା, ଏଇଟା ଗେଟ୍, ଆଉ ମୋର୍ ସାଙ୍ଗେ ଆଇଛନ୍ ଦା ଆଉ ଆମର ରିହାନ ବାବୁ। ତ ଏବେ ଏଣ୍ଡିଂ ମାନେ ସଭେ ପଲଉଛନ୍, ଆଉ ଏଇଟା ଆମେ ଆସିଛୁଁ। ଆସ୍ବା ଟିକେ ଲେଟ୍ ହେଇଗଲା, ଫିର୍ ବି ଚାଲ ଯିମା, ଭିତର ବୁଲି ବୁଲା କରି ଆସ୍ମା। ଆଉ ଦେଖମା କେନ୍ତା ଭିଡ଼ ଅଛେ, ବହୁତ ମସ୍ତ ଲାଗୁଛେ। ତ ଗାଇସ୍, ଫାଇନାଲି ଏଇଟା ଆମେ ଏଣ୍ଟ୍ରି ଭିତରକେ, ଆଉ ଏନ୍ତା ହେ ଭିଡ଼ ଅଛେ, ଦେଖ କେନ୍ତା ଭିଡ଼ ଅଛେ ଦେଖ। ଆଉ ଏଇଟା ଟ୍ୟାକ୍ସି ମାନେ ଫ୍ରି, ବହୁତ ବଡ଼ ଏରିଆରେ ବନିଛେ, ତ ବୁଲବାର୍ ଲାଗି ଏଇଟା ଫ୍ରି କି ଟିକେଟ୍ ନେବେ ନାଇଁ ଜାନି। ତ ଏଇଟା ଫାର୍ଷ୍ଟ ଆଜି ଓପନିଂ କରିଛନ୍ ନବୀନ ପଟ୍ଟନାୟକ ଆସିକରି, ମାନ୍ୟବର ମୁଖ୍ୟମନ୍ତ୍ରୀ, ଆଉ ସେମାନେ ଗଲେନ ବି। ଆଉ ଆସ୍ବା ଟିକେ ଲେଟ୍ ହେଇଗଲା ମୋର୍। ବହୁତ ବଢ଼ିଆ ବନିଛେ, ଲେକିନ୍ ଭଲ୍ ଲାଗୁଛେ। ଆସ ବୁଲି ଏଥର। ଆଗରୁ ଏଇଟା କ୍ଲୋଜିଂ ଥିଲା, ଯେନ୍ଟା ବନୁଥିଲା କି, ଆଉ ଏବେ ଛାଡୁଛନ୍ ଭିତରକେ। ଆଉ ବହୁତ ବଢ଼ିଆ ବନିଛେ ପୁରା, ବହୁତ ବଡ଼ ଏରିଆରେ ବନିଛେ ପୁରା, ବୁଲି ନା ପାର ଏତେ ବନିଛେ ଯେ। ତ ଗାଇସ୍, ଦେଖିପାରୁଥିବ, ପୁରା ବହୁତ ବଢ଼ିଆ ସେ ବନିଛେ ଆମର ସମଲେଇ ପ୍ରକଳ୍ପ। ଆଉ ଯିଏ ବି ବୁଲି ଆସବ, ପୁରା ଖୁସ୍ ହେଇଯିବ। ଫାର୍ଷ୍ଟ ଅଫ୍ ଫାର୍ଷ୍ଟ ଆମ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକୁ thank you. ଆଉ ଦିଲ୍ ସେ ଯେ ଯେ ଦେଖୁଛ ଭିଡ଼ିଓ, ଲେଖିଦିଅ କମେଣ୍ଟ ବକ୍ସରେ ଜୟ ମା ସମଲେଇ। ଆଉ ଦେଖିପାରୁଥିବ, ଏଇଟା ବହୁତ ଏରିଆରୁ ବନିଛେ ଆଉ ବହୁତ ବଢ଼ିଆ ଲାଗୁଛେ। ତ ପୁରା ଖୁସ୍ ହେଇଗଲା। ତ ଆସ ସଭିଏ ବୁଲି, ଏଥର ଓପନିଂ ହେଇଗଲା ବୁଲବାର୍ ଲାଗି। ଆଉ ସଭିଏ ଆସ, ଯିଏ ବି ଆସବ, ପୁରା ମାଇଣ୍ଡ ବ୍ଲୋଇଂ ବନିଛେ, ପୁରା ଦିଲ୍ ଖୁସ୍ ହେଇଯିବା। ତ ଫାର୍ଷ୍ଟ ଅଫ୍ ଫାର୍ଷ୍ଟ ଆମର୍ ପଶ୍ଚିମ ଓଡ଼ିଶା ସମଲେଇ ମାଟି, ଯେନ୍ଟା କି ସମ୍ବଲପୁର ମାଟିରେ ଆମର୍ ବନିଛେ, ତ ବହୁତ ବଢ଼ିଆ ଲାଗୁଛେ। ଚାଲ ଆଉ ଟିକେ ବୁଲାବୁଲି କର୍ମା। ଦେଖି ପାରୁଥିବ ଭିଡ଼ ପୁରା ବହୁତ ସାରା। ଆଉ ସବୁ ଯଦି ବୁଲବାକେ ଚାହବ ତ ବୁଲି ହିଁ ନାଇଁ ହୁଏ, ନିହାତି 5-6 ଘଣ୍ଟା ଦରକାର ସବୁ ବୁଲବାର୍ ଲାଗି। ଆଉ ମୋର୍ ବ୍ୟାକ୍ ସାଇଡ୍ରେ ଦେଖି ପାରୁଥିବ କେତେ ଭିଡ଼। ଏବେକା ଏତେ ଭିଡ଼ ମାନେ ଆଗରୁ କେତେ ଭିଡ଼ ଥିବା ତ ଭାବି ପାରୁଥିବ। ମୁଇଁ ତ ଲେଟ୍ରେ ଆସିଛେଁ, ଆଉ ଏବେ ବି ଫିର୍ ଭିଡ଼ ତାମାନେ ଅଛେ ତାଲି। ତ ଆଗରୁ କେନ୍ତା ଭିଡ଼ ଥିବା ଦେଖ, ଏବେ ବି ଏତେ ଭିଡ଼ ଅଛେ ମାନେ ଆଗରୁ କେତେ ଭିଡ଼ ଥିବେ ମାନେ। ଆଉ ଇ ଜାଗାରେ ଏଥର ଭିଡ଼ ଦେଖବାକେ ବହୁତ ସାରା ମିଲବା। ଆଉ ତମେ ମାନେ ବି ଆସ, ବୁଲାବୁଲି କର, ବହୁତ ବଢ଼ିଆ ତାମାନେ ବନା ହେଇଛେ ସମଲେଇ ପ୍ରକଳ୍ପ। ତ ଚାଲ ଆଉ ଟିକେ ବୁଲାବୁଲି କର୍ମା ଆଉ ପଲାମା। A few moments later. Show guys, finally ମୁଇଁ ଇଟା ନାଇଟ୍ରେ ନାଇଟ୍ ଶୋ ଦେଖବାର୍ ଲାଗି ଆଇଛେଁ। ଆଉ ଆମର୍ ଏକଲା ଆଇଛେଁ ଏବେକା। ଆଉ ସମଲେଇ ମାଙ୍କର ଆରତି ହେବା, ତ ସେଥିର୍ଲାଗି ଇଟା ଆସିଛେଁ। ଆଉ ନାଇଟ୍ରେ ବି ତ ବହୁତ ଭିଡ଼ ଅଛନ୍, ତାମାନେ ଡେରେ ଯେତେ ଭିଡ଼ ଥିଲେ ସେଥିରୁ 3-4% ତାମାନେ ଅଧିକା ଭିଡ଼ ହେଇନେ ଅଛନ୍ ନାଇଟ୍ରେ। ଆଉ ଚାଲ ଦେଖମା, ଆଉ ପ୍ରୋଗ୍ରାମ ମାନେ ବି କାଣା କାଣା ହେବାର ଅଛେ। ଆଉ ଦେଖି ପାରୁଥିବ କେନ୍ତା ଭିଡ଼ ଅଛେ, ରାସ୍ତା ପୁରା କ୍ଲୋଜ୍ କରିଛନ୍ ଇଟା। ତ ଚାଲ ଯିମା ଆଉ ବୁଲମା। ଫାଇନାଲି ଇଟା ମୁଇଁ ବାହାରକେ ପଲେଇ ଆସ୍ଲିନ, ମୋର୍ ଗାଡ଼ି ଯେନେ ରଖିଥିଲି ହେନ୍କେ। ଆଉ ଇଟା ବାହାରେ ପାର୍କିଂ ତାମାନେ କରାହେଇଛେ ରୋଡ ସାଇଡ୍, ତ ହେନେ ରଖିକି ଯାଇଥିଲି। ତ ବହୁତ ବଢ଼ିଆ ଲାଗଲା। ଆଉ ଲାଇଟିଂ ଶୋ, ଆମର୍ ଆରତି ଆଉ ପାଣ୍ଡିଆନ ସାର୍ ବି ଆସିଥିଲେ। ତ ଲାଇଟିଂ ଶୋଟା ସବୁଥିରୁ ମତେ ବହୁତ ଭଲ୍ ଲାଗଲା, ତମକୁ ବି ଭଲ୍ ଲାଗିଥିବା ବୋଲି ମୁଇଁ ଆଶା କରୁଛେଁ। ତ ଲାଇଟିଂ ଶୋରେ ଯେନ୍ଟା କି ଆମର୍ ମା ସମଲେଇଙ୍କର ତାମାନେ ପ୍ରତିମୂର୍ତ୍ତି ଦିଶୁଥିଲା, ତ ବହୁତ ବଢ଼ିଆ ଲାଇଟିଂ ଶୋ ହେଇଥିଲା। ଆଉ ଡେ ଅପେକ୍ଷା ନାଇଟ୍ର ତାମାନେ ଭିଡ଼ ବି ଜହ ଥିଲା, ଆଉ ନାଇଟ୍ରେ ତାମାନେ ଦେଖବାର୍ ଲାଗି ଭଲ୍ ବି ଲାଗୁଥିଲା। ତ ଆଉ ବଢ଼ିଆ ଲାଗଲା। ତ ଏବେ ଘରକେ ଯିମା, ଆଉ କାଣା, ଥଣ୍ଡା ବି ଲାଗଲାନ। ଭିଡ଼ିଓଟା ଏତି ଥିଲା, ଆଉ ମତେ ତ ବହୁତ ବଢ଼ିଆ ଲାଗଲା, ତମକୁ ବି ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଆଉ ଭିଡ଼ିଓଟା ଏତି ଥିଲା, ଯଦି ଭିଡ଼ିଓଟା ଭଲ୍ ଲାଗଲା, like, comment, share and subscribe କରବାକେ ନାଇଁ ଭୁଲବ। ଫେର୍ ଥରେ ଭେଟମା ଗୁଟେ ପ୍ୟାରା ସା ବ୍ଲଗ୍ରେ, ସେତେ ଟାଇମ୍ ତ ଜୟ ହିନ୍ଦ, ଜୟ ଭାରତ।